ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ଥିବେ। ଇଟା ଦେଖୁନ୍, ମାଖନ୍ କାଟୁଛେ ମୋର୍ ନାନୀ। ମୋର୍ ନାନୀ ନେଇ, ବାମନ୍ ଘରର୍ ଆମର୍ କିନି ସେ ବହୁର ମା ଆଇଛନ୍, ତ ସେମାନେ କାଟୁଛନ୍ ଦୁହି ଲୋକ ମିଶିକରି। ତ ସେ ମାଖନ୍ଟା କିନି କୁହି ଯାଇଛେ, ଇଟା ମୋର୍ ନାନୀ ରଖିଥିଲା, ମୋର୍ ନାତେନ୍ ଆଇଲେ ଦେ ପିଠା ବନାମା, ମାଖନ୍ ପିଠା ବୋଲିକରି। ପିଠା ନା ଖାଇବାର ଗୋ, ଷ୍ଟାଣ୍ଡାର୍ଡ ଜିନିଷ ମାନେ ଖାଉଛେ ଏଥର, ପିଠା ନା। ଓ ନାନୀ, ଇ ପିଠା ଫିଠା ଯାନ୍ତା ଜିନିଷ ନା ଖାଇବାର। ଇ ଖାଲି ଷ୍ଟାଣ୍ଡାର୍ଡ ଜିନିଷ, ବଡ଼େ ବଡ଼େ ଜିନିଷ ଖାଉଛେ, ଆଉ ପିଠା। ତମେ ବଡ଼େ ବଡ଼େ ଖାଇବ, ଯାହା ଆମେ ଦେଇ ପାରଲେ, ଆମର ଘରେ ଯେନ୍ତା ଥିବା ଖାଇବ ଆଉ। ଭାତ ତୁନ ଦେଇ ଏଇଟା ଖାଇବ, ଆମର କୁହା ଟିକେ। କୁହା ନୁହେଁ, ଯେନ୍ତା କୁହା ନୁହେଁ, ସେଟା ଗାଡ଼ି ପତକି ଲଗାମୁ, ପତକି। ହଁ, ନା, କଣ ବା? ହଁ, ନି ଖାଇଲି, ନି ଖାଇ। ହଁ? 14ଟା ଥାନା କି ଯାଇକରି କେନ୍ତା କିଏ କରିବ? अरे भैया, अभी बताएंगे फिर कहानी। कहानी को बताना। हाँ। मोबाइल में सब अभी बता देंगे कहानी। जो है, उसको सब सब बताना। हाँ। सारे कहानी को। हाँ। कहाँ पे गए, कितना थाना, जो जहाँ पे हिंदी भाषा बोले हो, वहाँ हिंदी बोलना। अच्छा, ठीक है, बोलेंगे। और तुमको हम साथ में लेके जाएंगे। हाँ। और चिंता मत करो, तुम्हारा साड़ी एक तो खरीदेंगे, हाँ। इतना करते हैं। लेकिन ज़्यादा दिन रुकने के लिए हमको मत बोलना, अभी बहुत काम है। अच्छा, ठीक है, बैठो। और पैसा कितना मुझे जो मैं लेने आया हूँ अभी पैसा हमारे पास 3000 मिला है। 3000 मिला है तो कितना दोगे जो नाती को? हमारा हाथ में कुछ नहीं है भाई, सुखा साईं मार गोसाईं। अभी तो बोल रहे थे 4 महीना पैसा मिला है। मिला है। 1600 रुपया दिया वो पंखा। हाँ? 1500 रुपया दिया बैंक में। जमा किया? हाँ। हाँ। और मेरा हाथ में कुछ नहीं है। ये तो आगे वाला 3 मास का है। अच्छा। तो पंखा कैसे लगा? नहीं लगा क्या पंखा? यही 4 मास का दरमा पाया तो उसको लगाया। पंखा था क्या वहाँ? हाँ? पंखा था ना वहाँ पे? वहाँ पंखा उधार गया। कैसे? ओ, उधार एकले सोता है। कौन? ओ, रिंकी। तुमको, तुम्हारा पंखा कैसे? मेरे को नहीं दिया। क्यों? क्या मालूम? इतना बड़ा पंखा है ना? तुम्हारा वो पंखा के लेके लगा दिया मेरे को। तुम्हारे लिए ये उतना प्यार नहीं है? नहीं है, मेरा पास कोई नहीं है, मेरा कोई नहीं है। हम हैं, हम हैं तो क्या गम है? दिल जान जिगर तुझ पे निसार किया है, किया है। चिंता मत करो नानी, हम हैं आपके लिए, तुम क्यों चिंता करते हो? हमको मत करो बोलो। हम क्या नुआ, तुम क्या, हमारे साथ खाना नुआ, नुआ जुना सब खाएंगे हम, नया पुराना सब। हमारे साथ चलो, हमारे साथ रहना। और काम मत करो अब ज़्यादा। ये देखिए, चेहरा देखिए, चेहरा। ଆଉ ଇ ଭିଡିଓଟା ହଉଛେ ମଙ୍ଗଳବାର ଦିନର୍। ଆଉ ଇଟା ଦେଖୁନ୍, ମୋର୍ ମା କିନି 3 ବଜିଆ ଇଟା ଗୁପଚୁପ୍ ଠେଲା ବହରେଇଛେ। ତ ଗୁଟେ ଗୁଟେ ଲୋକ୍ ଆସି ଆସି ଏନ୍ତା ଖାଏସନ୍। 3 ବଜିଆ, 3 ବଜିଆ ତ ନାଇଁ, 2:30 ବଜିଆ। ତ ଇଟା ଖାଉଛନ୍ ଆଉ ମତେ ବି ଭଲ୍ ଲାଗଲା, ଆଜକା ମନ୍ ଲାଗଲା ଖାଇବାର୍ ଲାଗି, ତ ମୁଇଁ ବି ଇନ ଖାଏମି ବୋଲିକିରି ଆସିଛେଁ। ତ ଦେଖୁନ୍, ତେତେଲ୍ ପାଏନ୍, ଗୁପଚୁପ୍, ଆଉ ଏଇଟା ସେ ଅମର ଦା ଯେନ୍ ମୋର୍ ବାମନ୍ ଘରର୍ ବାବୁ ଛୋଟ୍ଟା ଗୁଟେ ଥିସି ମୋର୍ ସାଙ୍ଗେ, ତାର୍ ଭାଇ ଏଇଟା, ତାର୍ ଦାଦା କହ ତ। ଆଉ ଏଇଟା ତାପରେ ଦେଖୁନ୍ କେନ୍ତା ମସ୍ତ ତେତେଲ୍ ପାଏନ୍ ବନିଛେ ଯେ। ତ ଇହାଦେ ମୁଇଁ ମୋର୍ ମାକେ କହେଲି କି ମୁଇଁ ଫେର୍ ଖାଇବି ଦେ କହିକିରି, ତ ଏଇଟା ମୋର୍ ମା ମତେ ଦଉଛେ ଖାଇବାର୍ ଲାଗି। କେତେ କେତେ ନେବୁ ଯେ କହିଦେଇଥା କହିକିରି କହିଛେଁ। ଆଉ ତାପରେ ଏଇଟା ମସ୍ତ, ମୋର୍ ବାପାନୁ ବି ବେଶୀ ଭଲ୍ ମୋର୍ ମା ବନାସି। ମୋର୍ ବାପା ପଛେ ଏତେ ଭଲ୍ ନାଇଁ ବନୁଥି। ଆଉ ଗୁପଚୁପ୍ ଖାଇ ସାରଲା ପରେ କିନି ଆମେ ଏଇଟା କୁଆଁକେ ପାଏନ୍ ନେଇ ଯାଉଛୁଁ। ଦେଖୁନ୍, ଜୁରା, ଗରିଆ, ଡେଚକି ଧରି କରି ଯେନ୍ ଯେନ୍ଟା ଖାଲି ଥିଲା ସବୁ ମେଲା କରିକିରି ସେ ବହୁ ଘରର୍ ସାଙ୍ଗେ, ସେ ବହୁ ବୋଇଲେ ବାମନ୍ ଘରର୍ ବହୁ ଘରର୍ ସାଙ୍ଗେ, ଆଉ ରିଙ୍କି ମୁଇଁ ଆଉ ସେ କରି ଯାଉଛୁଁ ଏଇଟା। ଆଉ ବାଟେ କିନି କୁଆଁକେ ଯିବ ବୋଇଲେ ବି କିନି ଏନ୍ତା ରାସ୍ତା ଅଛି, ପୁରା ଲଟା କେଚରା ହେଇକିରି ଯିବାର୍କେ ପଡ଼୍ସି। ଆଉ ଧାନ୍ ମାନେ ପାଖେ ପାଖେ ମାନେ କି ଅଧା ଅଧା ପାଚି ବସଲାନ, ଧାନ୍ ପୁରା ନି ପାଚେ। ତ ଦେଖୁନ୍, ଇଟା ରାସ୍ତା ଏନ୍ତା। ତ ଇଟାକେ କିନି ଦୁଇ ଚାର୍ ଲୋକ୍ ମିଶିକିରି ସଫା କରମୁ ବୋଲିକିରି ବାହାରିଥିଲେ ବି ଆଜକା ହେଲେ ନା ନି, କେହି ନି ବାହାରଲେ, ଜଣେ ଦୁଇ ଜଣ ବାହାରଲେ ବେଲେ ହେଥିର୍ ଲାଗି ନି କରଲେ ସଫା। ସଭେ ଚାଲବେ ଆଉ ଆମେ କାଁଜେ ଏକଲା କରମୁ କହୁଥିଲେ। ତ ଗାଁ ଗହଲି ଥି ଏନ୍ତା ଅଁକାର ଚିତର ଚାଲିଥିସି। ତ ଦେଖୁନ୍, ମସ୍ତ ଆମର୍ କୁଆଁଟା ବି କିନି ପୁରା ଖେତ୍ ଖଲା ମଝିଥି ଅଛେ। 2-3 ଦିନର ଆଗର ଭିଡ଼ିଓ ଥି ଗୁଟେ ଦେଖେଇଥିଲି ମୁଇଁ, ଯେନ୍ଟା କି ମୋର ଇଥି କାଁ ଥିକା ହିନ୍ଦୀ ଚ୍ୟାନେଲ୍ ଥି। ଆଉ ବହୁତ ଲୋକ୍ କହୁଥିଲେ ହିନ୍ଦୀ ଚ୍ୟାନେଲ୍ କେନ୍ତା ନାଇଁ କରବାର୍ ବୋଲିକରି। ତ ଇନେ ତ ହେଇ ଜିନିଷଟା ହିଁ ହଉଛେ, ବେଲେ ହେଇଟା ମୋର୍ ଥି ଦେଖଉଛେ ବେଲେ ହିନ୍ଦୀ ଥି ନି ଦେଖାବାର୍। ଇନୁ ଗଲା ପରେ ବାକି ଯେନ୍ ଦିନ ମାନେ ଯିବା ସେଟା କିନି ହିନ୍ଦୀ ଥି ଦେଖାବି ମୁଇଁ। ଆଉ ଦେଖୁନ୍, ଇଟା କେନ୍ତା ରାସ୍ତା ଅଛି ଯେ ଆମର୍ କୁଆଁକେ ଯିବାର୍ ଲାଗି। ଆଉ ଖରା ମାସେ ତ କିଛି ନାଇଁ, ଲେକିନ୍ ନା ଜାଡ଼୍ ମାସେ କିନି ଉଷ୍ ପାଏନ୍ କେତନି କେତେ ହେଇଥିସି ଲଟା ମାନକେ, ଧାନ୍ ମାନକେ। ତ ଯାହା ବି ସକାଲୁ ପାଏନ୍ ନେଇ ଆସବ ନା, ତ ସବୁଆଡ଼େ ପୁରା ଭିଜି ଯିବ। ତ ହେଥିଲାଗି ସନ୍ଧ୍ୟା ବେଲେ ଇଟା ନେଇକି ଆସୁଛୁ ଆମେ। ତ ଦେଖୁନ୍, ଆଉ ବହୁତ ଲୋକ୍ କହୁଥିଲେ କି ଦିଦି, କୁଆଁରେ ଅସ୍କଟ୍ ହେଇଛେ ତୁମର୍ କୁଆଁଟା କାଣା ବୋଲିକିରି। ତ କୁଆଁର୍ ପାଏନ୍ ତ ଏନ୍ତା ନ ଥିସି, ଯେନ୍କି ବି ଯିବ କିନି କୁଆଁର୍ ପାଏନ୍ ଏନ୍ତା ପାଏବ। ଆମର୍ ଇଟା ତ ଏନ୍ତା ବି ଖେତ୍ ଖଲା ଭିତରେ ଅଛେ, ତ ଟିକେ ମଇଲା ଥିସି, ଫିର୍ ବି ଲୋକ୍ ତ ପିଇସନ୍, ସମସ୍ତେ ପିଉଛନ୍ ଆମର୍ ଇନର୍। ତ ହେନ୍ତା ଏ, ମଇଲା ନା କହେବାର୍ କଥା, ମଇଲା ତ ଏ, ଲେକିନ୍ ନା ମଇଲା ହେଲେ ବି ମଇଲା ବାଗିର୍ ନାଇଁ ଲାଗେ, ସମସ୍ତେ ପିଉଛନ୍ ବେଲକେ। ତ ଦେଖୁନ୍, ଆଉ ଇ କାଠ୍ ଯେନ୍ ଅଛେ, ସେ କାଠ୍ରେ ବି କହୁଥିଲେ ଦିଦି ଭାଙ୍ଗି ଯିବା, କାଣା ହେବା ବୋଲିକିରି। ତ ଇଟା ବହୁତ ଦିନୁ ଅଛେ, ଆଉ ସମସ୍ତେ ତ ଏନ୍ତା କରିକିରି ବୁଡ଼ାସନ୍ ବେଲେ ଆମେ ବି ହେନ୍ତା କରିକିନା ବୁଡ଼େଇ ଦଉଛୁଁ। ତ ଦେଖୁନ୍, ପହେଲା ଗରିଆ ମାନକୁ ଆମେ ଟିକେ ଟିକେ ଧୁଇ ଦେମୁ, ମଇଲା ହେଇଥିସି, ତ ସବୁ ଧୁଇ ଧୁଆ କରି ତାପରେ ପାଏନ୍ ଭରି ଦେମା। ଆଉ କମେଣ୍ଟର ରିପ୍ଲାଏ ନାଇଁ ଦେବାର୍ ଯେ ବି ବହୁତ ଲୋକ୍ ନେ ମତେ କିନି ଖରାପ ଭାବୁଛନ୍। ତ ମୁଇଁ କିନି ସମସ୍ତଙ୍କର କମେଣ୍ଟ ପଢୁଛେଁ, ଏନ୍ତା ଗୁଟେ ବି କମେଣ୍ଟ ନାଇନ ଯେନ୍ଟା କି ମୁଇଁ ନାଇଁ ପଢ଼ବାର୍। ସମସ୍ତଙ୍କରଟା ପଢୁଛେଁ। ଆଉ ଏଖେନ୍ ତ ମୋର୍ ମା'କେ ବତଉଛେଁ କି ଏ ମା, ଏନ୍ତା କମେଣ୍ଟ କରୁଛନ୍, ସେନ୍ତା କମେଣ୍ଟ କରୁଛନ୍। ତ ସବକରଟା ମୁଇଁ ଏନ୍ତା ଗୁଟେ ବି କମେଣ୍ଟ ନାଇନ ଯେନ୍ଟା କି ବିନ୍ ପଢ଼େ ଅଛେଁ, ସମସ୍ତଙ୍କରଟା ପଢ଼ିଛେଁ। ଆଉ ଜଣେ ମତେ କହିଥିଲେ, ଦିଦି, ତୁମେ ଯେନ୍ ଟ୍ରେନ୍ ଥି ଗଲ, ସେ ଟ୍ରେନ୍ଟା ଭୁବନେଶ୍ୱର ଯାଏସି କିନି ବୋଲି। ତ କିନି ମୁଇଁ ହେତେ ଆଇଡ଼ିଆ ନିନ ମୋର୍ ପାଖେ, ସତ୍ କହେବାର୍କେ ଗଲେ ଭୁବନେଶ୍ୱର ଯିସି କି ନି ଯାଏ ଯେ ମୁଇଁ ବି ନି ଜାନି। ତ କିନି ନେଟ୍ରେ ତ ସର୍ଚ୍ଚ କଲେ ସବୁ ବାହାରୁଛି, ଆପଣମାନେ ନେଟ୍ରେ ସର୍ଚ୍ଚ କରିକିରି ବି ଦେଖିପାରବେ। ତ ଆମେ ତ ରିଟର୍ନ ଯିବାର ଟିକଟ୍ ବି ଇଟା କଲୁନ, ଦେଖୁଁ କେବେ ଗୁଟେ ଯିମୁ ଯେ। କଲୁନ ବେଲେ କହିଛେଁ କରବାର୍ ଲାଗି, କେବେ ଫିକ୍ସ ନି ହୁଏ କେବେ ଯିବାରଟା। ଆଉ ଯେବେ ବି ହେବା ମୁଇଁ ବତାବି ଆପଣମାନଙ୍କୁ କେବେ ହେଲା କାଣା ହେଲାଟା। ତ ହେଇଟା ତ ହେନ୍ତା ବି କହିଲେ। ଆଉ ଜଣେ କହୁଥିଲେ କି ତୁମେ ପପୁଲାର ହେଲା ବେଲେ ଆଉ କମେଣ୍ଟର ରିପ୍ଲାଏ ନାଇଁ ଦେବାର୍ ବୋଲିକିରି। ତ ହେନ୍ତା ବି ନୁହେଁ, କମେଣ୍ଟର ରିପ୍ଲାଏ ମୁଇଁ ସିଓର ଦେମି, ଆଉ ସମସ୍ତଙ୍କର କମେଣ୍ଟର ରିପ୍ଲାଏ ଦେମି। ଆଉ ସବସ୍କ୍ରାଇବର ଜଣେ କହୁଥିଲେ, ଦିଦି, ତୁମର ମା ବନାସନ୍ ବାଗିର୍ ଗୁପଚୁପ୍ ବନେଇକିରି ଦେଖାବ ବୋଲି। ତ ସେଟା ବି ମୁଇଁ ଦେଖାମି ଆପଣମାନଙ୍କୁ। ତ ଦେଖୁନ୍, ଇଟା ମୁଇଁ ବହୁଛେଁ ପାଏନ୍। ଆଉ ଗାଁ ଗହଲିର ମାହୋଲରେ ତ ଏନ୍ତା ସବୁ ଦେଖବାର୍ କେ ହିଁ ମିଲସି। ଆମର୍ ହେନ୍ତା ଟାଉନ୍ ବେଲେ ହେନ୍ତା ଜାଗା ମାନକେ ଟିକେ ଆଜକାଲ୍ ନାଇଁ ହେବାର୍। ବାକି ଆମର୍ ଗାଁ ଗହଲି ଥି ଇ ସବୁ ଜିନିଷ୍ ଦେଖବାର୍ କେ ମିଲସି, ଆଉ ସମସ୍ତଙ୍କୁ ବହୁତ ହି ଭଲ୍ ଲାଗ୍ବା ଦେଖିକରି ଇ ସବୁ ଜିନିଷ୍। ତ ଇଟା ମୁଇଁ ଜୁରା ନଉଛେଁ, ଆଉ ମୁଇଁ କିନି ପହେଲାରୁ ବହୁତ ଆଗରୁ ମାନେ ଟୁକେଲ୍ ଥିଲି ବେଲୁନ ଜୁରା ବୋଇବାଟା ଶିଖିଛେଁ। ତାପରେ ଇଟା ବେଲ୍ହୋ ବେଲିଆ ଟାଇମ୍ ଏ, ବେଲ୍ହୋ ବେଲେ ରାଏତ୍ ହେଇଗଲାନ। ଦେଖୁନ୍, ଇଟା ମାଖନ୍ ପିଠା ବନାବେ। ତ ଇଟା ଚଉଲ୍ ବଟା ଆଉ ମାଖନ୍ କରିକିରି ବାଟି ଦେଇଛନ୍, ଗ୍ରାଇଣ୍ଡିଙ୍ଗ କରିଛନ୍, ସିଝେଇ ନାଇଁ, ଅଗବା ବାଟିଛନ୍ ଖାଲି ଇଟା। ତ ଇଟାକେ କେନ୍ତା ବନାବେ ଯେ ବି ଦେଖାମି ଆପଣମାନଙ୍କୁ। ଆଉ ଇଟା କାଏଲ୍ ରାତି ଯେନ୍ ମାଖନ୍ ପିଠା ବନାଲୁ ଆଉ ନାଇଁ ଦେଖେଇନ ମୁଇଁ, ରାତିକା କିନି ଅନ୍ଧାର୍ ହେଇଯାଇଥିଲା, ଲାଇନ୍ ପଲେଇ ଯାଇଥିଲା। ତ ହେଥିଲାଗି ମୁଇଁ ଆଉ ଦେଖେଇ ନାଇଁ ପାରଲି କେନ୍ତା ବନାଲି, କାଣା କଲି ଇଟା। ତ ଇଟା ତାର୍ ଆରେ ଦିନର ସକାଲର୍ ଟାଇମ୍ ଏ। ଦେଖୁନ୍, ଇଟା ମୋର୍ ନାନୀ କିନି ଘଷୁଛି, ଆଉ ମୋର୍ ନାନୀ କିନି 2 ଦିନେ 4 ଦିନେ ଘାଏ ଘାଏ ଘଷୁଥିସି ଘର୍ ମାନକୁ, ତାହାକେ ହଦରା ବି ନାଇଁ ଲାଗେ। ତ ତାହାକେ ମୁଇଁ କହୁଥିଲି କି ନାନୀ, 2 ଦିନେ 4 ଦିନେ କାଁଜେ ଘଷୁଛୁ, ସଫା ତ ହେଇଛେ ବୋଲିକିରି। ତ ନାଇଁ, ମୁଇଁ ଘଷବି, ମତେ ଭଲ୍ ଲାଗ୍ସି କହିକିରି ସେ ଘଷୁଛେ ଇଟା। ମୋର୍ ମା ଫେର୍ ସିଆଡ଼େ ଖାର୍ ଖୁରି କାଁକଡ଼ା କାଢୁଛେ, ସକାଲର୍ ଟାଇମ୍ ହଉଛେ ଇଟା, ନେକ୍ସଟ ଡେ ଇଟା। ଆଉ ତାପରେ ଆମର୍ ଇନ କାଣା ହେସି ନା, ସବୁ କବାର୍ କାମ୍ କରିକିରି ହି ଲୋକମାନେ ଗାଧି ଯାଏସନ୍। ତ ଆମର୍ ହେନ ଯେନ୍ତା ସବୁ କବାର୍ କାମ୍ କରିକିରି ଫଟ୍ନୁ ଆମେ ସକାଲୁ ସକାଲୁ ଗାଧି ଦେସୁଁ କିନି, ଆମର୍ ଗାଁ ଗହଲି ମାନକେ ହେନ୍ତା ପ୍ରାୟ ଲୋକ୍ ନାଇଁ କରନ୍। ପ୍ରାୟ ଲୋକ୍ ନା ସବୁ କବାର୍ କରି ସାରି କରି, ରନ୍ଧା ବଢ଼ା ସବୁ କରିକିରି ତାହେର ଗାଧି ଯାଏସନ୍। ଆଉ ଯେନ୍ ଦିନ କାମ୍ ନାଇଁ ଥାଏ ମୋର୍ ମା ସେଦିନ ସକାଲୁ ଗାଧି ପକାସି। ବାକି ଯେନ୍ ଦିନ କାମ୍ ଥିସି କିନି ସେଦିନ ମୋର୍ ମା କିନି ସବୁ କବାର୍ କରି ସାରିକିରି, ଗୁପଚୁପ୍ ବନାବାର୍ ଯେନ୍ ଦିନ ଥିବା ସେଦିନ ତ 2, 2:30, 3 ବି ବଜି ଯାଏସି ଗାଧବାର୍ଟା। ତ ହେନ୍ତା ଏ, ଯିଏ ଘରେ ବସିଛେ, ଯେନ୍ତା କି ଯାହାର କିଛି ବାହାରିଆ କବାର୍ ନାଇନ, ସେମାନେ ଖାଲି ନା ସକାଲୁ ଗାଧେଇକିରି ପୂଜା ପାଠ୍ କରିକିରି ଆରାମସେ ଥିସନ୍। ବାକି ନା ଯାହାର ଘରେ ଯେନ୍ତା କି ଭୁତି କୁଟା କଲା ଲୋକ୍, ମଜଦୁରୀ କଲା ଲୋକ୍, ସେମାନେ ଏନ୍ତା ସକାଲୁ ଗାଧିକିରି ନାଇଁ ଥାନ୍, ଟେମ୍ ଚେନ୍ ହେଇକରି ଯେନ୍ତା ବଇସିଥିସୁଁ ଆମେ ହେନ୍ତା ନାଇଁ ଥାନ୍। ସେମାନଙ୍କୁ ବହୁତ ସାରା କାମ୍ ଥିସି, ଗାଧବାର୍ କେ ତାଙ୍କୁ ବହୁତ ମାନେ ଲେଟ୍ ହେସି। ଆଉ ଇହାଦେ ସକାଲୁ ସକାଲୁ ମୁଇଁ ଇଟା ନଲକୁଆନୁ ପାଏନ୍ ନେଇ ଯାଉଛେଁ ଡାଣର୍ ଲାଗି। ଆମେ ଡାଣର୍ ଲାଗି ନଲକୁଆନୁ ପାଏନ୍ ଭରସୁଁ ଆଉ ଖାଏବାର୍ ଲାଗି କୁଆନୁ। ମୋର୍ ମା'କେ ମୁଇଁ କହେସିଁ କି ନଲକୁଆନୁ ପାଏନ୍ ଖାଏବ କହିକିରି, ହେଲେ ସେମାନକେ କିନି ଭଲ୍ ନାଇଁ ଲାଗେ ପରେ, କୁଆଁର୍ ପାଏନ୍ ନ ଭଲ୍ ଲାଗ୍ସି। ତ ହେଥିର୍ଲାଗି ତ ତ ପାଏନ୍ ପୁନା ଭରି ସାରି କରି ଦେଖୁନ୍, ସକାଲୁ ସକାଲୁ ଇନର୍ ନଜାରା ମାନେ ବହୁତ ଭଲ୍ ଲାଗ୍ସି ଗାଁ ଗଉଁଲିର। ଆଉ ଇନ କାଣା ହେସି ନା, ମେନ୍ ଜିନିଷ୍ ହଉଛେ ନା, ଲୋକ୍ ବାକ୍ ମାନେ ଇତାର୍ ତାର୍ ସାଙ୍ଗେ କଥାବାର୍ତ୍ତା, ହେଟା ବେଶୀ ଭଲ୍ ଲାଗ୍ସି। ଆମର୍ ଘରେ ଯେନ୍ତା ଆମେ ଘରୁ କାହିଁ ନା ଯିବାର୍ କି ବାହାରର୍ ଲୋକ୍ ଆମର୍ ଘରକେ ନା ଆସବାର୍, ହେ ସବୁ ଜିନିଷ୍ ଇନ ନା ଚଲେ। ଇନ କିନି ସମସ୍ତେ ସମକର୍ ଘରକେ ଯିସନ୍, ରୁଡ଼େ ପୁରା ମାନେ ଦୁଇ ଚାର୍ ଲୋକ୍ ମିଶିକିରି କଥାବାର୍ତ୍ତା ହଉଥିସନ୍, ମାନେ ପୁରା ଇଏ ବାଗିର୍ ଗହଲ୍ ଚହଲ୍ ଲାଗ୍ସି। ବାକି ନା ଆମର୍ ଗାଁ ଥି କାଣା, ମୁଇଁ କାଣା, ମୋର୍ ଦୁଇଟା ବଖରା, ଦୁଇଟା ବଖରା ଫିର୍ କାଣା, ଗୁଟେ ବଖରା ରନ୍ଧା ଘରଟେ, ବେଡରୁମ୍ଟେ, ବସ୍ ହେତ୍କି ଦେଖାସି ଆପଣମାନଙ୍କୁ। ତ ହେଥିର୍ ଲାଗି କିନି ଟିକେ ମାନେ ଭଲ୍ ନାଇଁ ଲାଗେ। ଆଉ ଏନ୍ତା ଗାଁ ଗଉଁଲି ଥିଲେ କିନି ସବୁ ଜିନିଷ୍ଟା ଦେଖେଇ ହେସି, ଆଉ ସବୁ ଜିନିଷ୍ଟା ଆପଣମାନେ ପସନ୍ଦ ବି କରସନ୍ ଏନ୍ତା ଜାଗା ଥି। ତ ଦେଖୁନ୍, ମୋର୍ ମା ଫିର୍ ପାଏନ୍ ନେଇ ଆସୁଛେ। ଆଉ ସକାଲୁ ସକାଲୁ କାହାରି ଘରେ ବି ଫୁରସତ୍ ନାଇଁ ଥାଏ ବିଲକୁଲ, କାଏଁଯେ ବଏଲେ ବହୁତ ସାରା କାମ୍ ଥିସି ଘରର୍, ଯେନ୍ଟା କି କରବାର୍ କେ ପଡ଼୍ସି, ଘସାନୁ, ଲିପାନୁ, ବନ୍ଢା ଚତରା, ପାଏନ୍ କେନ୍, ଖୁରି ଗିନା, କେତେ ପ୍ରକାର ରକବାର୍। ତ ଦେଖୁନ୍, ଏଟା ମୁଇଁ ଲେଟ୍ରିନ୍ ନ ପହେଲା କରି ପାଏନ୍ ଭରିଦେମି, ଆଉ ତାପରେ ମୁଇଁ ଡାଁଡ଼େ ପାଏନ୍ ଭରମି, ତାପରେ ମୋର୍ ମା ଆଉ ଖୁରି ଗିନା ବି ମାଜବେ। ତାପରେ ସେ ମାଖନ୍ ପିଠା ରାତି ଯେନ୍ ସିଝେଇଥିଲେ, ପୁଡ଼େଇ ନେଇ, ସିଝେଇଛନ୍ ମାଖନ୍ ପିଠାକେ, କପଡ଼ା ଥି ଡେଚକି ଉପରେ ଦେଇକରି, ସେଟା ବି ଦେଖମା। ତ ଇଟା ଦେଖୁନ୍, ମୋର୍ ନାନୀ ବହରଉଛେ, ଏନ୍ତା କପଡ଼ା ଥି ଦେଇକରି ସିଝେଇଥିଲେ ଇଟାକେ। ପିଠଉକେ ମାନେ ଗମଛାକେ କିନି ତପିକେ ଦେଲେ, ଆଉ ଡିଚକି ଥି ପାଏନ୍ ବସେଇ ଦେଇଥିଲେ, ତାର୍ ଉପରେ ଗମଛାକେ ଡାବି ଦେଲେ, ଆଉ ବାନ୍ଧି ଦେଇଥିଲେ ଗମଛାକେ, ଆଉ ତାପରେ କିନି ମାନେ ଭାପ୍ ଯେନ୍ ଥିସି କିନି, ସେ ଭାପ୍ ଥି ଇଟା ସିଝିଛେ। ଦେଖୁନ୍, ଇଟା ପୁରା ବଢ଼ିଆ ନ ହେଇଛେ, ବାକି ନା ମତେ ପୁଡ଼ାଲା ବାଗି ଟିକେ ନାଇଁ ଲାଗଲା ପିଠାଟା। ବାକି ଭଲ୍ ଲାଗୁଥିଲା, ହେନ୍ତା କିଛି ଖରାପ୍ ନାଇଁ ଲାଗୁଥି। ଯେନ୍ତା ପୁଡ଼ାଲେ ଯେନ୍ତା ପୁଡ଼ାର ସେଣ୍ଟ ଗୁଟେ ନାଇଁ ଥିସି କେଁ, ହେନ୍ତା ନାଇଁ। ଆଉ କେଡ଼େ ସୁନ୍ଦର ହେଇଛେ ଦେଖୁନ୍, ତାସନି ବାଗିର୍ ପୁରା ମସ୍ତ। ତ ଇଟାକେ ଇହାଦେ ମୁଇଁ କାଟିଦେମି ଖଣ୍ ଖଣ୍ କରି, ଆଉ ଆଖେ ପାଖେ, ଆଖେ ପାଖେ ବଏଲେ ଯେନ୍ ଦୁଇ ଚାର୍ ଘର୍ ଥିସନ୍, ଦେଇଦେସୁଁ ଆମେ ଟିକେ ଟିକେ। ଏନ୍ତା ଜିନିଷ୍ ମାନେ ବନାଲେ ଦୁଇ ଚାର୍ ଘର୍ ତ ନାଇଁ, ଦୁଇ ଘର୍ ବଲ, ହେନ୍ତା ବାମନ୍ ଘରର୍ ମାନଙ୍କୁ ଟିକେ ଦେଇଦେସୁଁ ଏନ୍ତା କାଟିକରି। ଆଉ ମସ୍ତ ବନିଛେ, ପୁରା ପରଫେକ୍ଟ ବନିଛେ। ଦେଖୁନ୍ ସିଝାଲାଟା। କେନ୍ସି ଦିନେ ମୁଇଁ ଆମର୍ ଘରକେ ଯାଏସିଁ ଆଉ ଟ୍ରାଏ କର୍ମା, ଆପଣମାନଙ୍କୁ ପୁରା ଫୁଲ୍ ରେସିପି ଦେମି। କାଏଁଯେ ବଏଲେ ଇନ କିନି କାଣା ହେସି ନା, ଅନ୍ଧାର୍ ହେଇଯାଇଥିସି କିନି, ରାତି ଲାଇନ୍ ଲୁନା ପଲେଇଯିସି ବଏଲେ ଟିକେ ନାଇଁ ହୁଏ ଭିଡ଼ିଓ କରି, ଆଉ ଟ୍ରାଇପଡ଼ ବି ନାଇଁ ଆନି ବେଲକେ ମୁଇଁ କାହାକେ ଗୁଟେ ଫିର୍ ଧର ବଏଲେ ଯାଇକରି। ତ ମୋର୍ ନାନୀ ଇଟା ମତେ ବତଉଥିଲା ଏନ୍ତା ଏନ୍ତା କାଟ୍ ବୋଲିକରି, ତ ମୁଇଁ ଏନ୍ତା ଏନ୍ତା କରି କାଟି ଦଉଛେଁ। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା କିନି ବଏଲେ ଲାଇକ୍ଟେ କରବେ ଆଜିର୍ ଭିଡ଼ିଓ ଲାଗି। ଆଉ ଚ୍ୟାନେଲ୍ରେ ମୋର୍ କେହି ନୂଆ ଅଛନ୍ ବଏଲେ ସବସ୍କ୍ରାଇବ୍ ବି କରିଦେବେ, ଲାଲ୍ର ଚିହ୍ନାକେ ଦାବିକରି ସବସ୍କ୍ରାଇବ୍ କରବେ, ସେୟାର କରବେ, ଆଉ ବେଲ୍ର ଆଇକନ୍କେ ବି ଦାବି ଦେବେ। ବେଲ୍ର ଆଇକନ୍ ଦାବିଲେ ଯାଇକରି ମୋର୍ ଭିଡ଼ିଓ ମାନେ ମୁଇଁ ଯାହା ବି ଲେଟେଷ୍ଟ ଭିଡ଼ିଓ ଛାଡ଼ମି ଆପଣମାନଙ୍କର୍ ନିକେ ଯିବା। କେନ୍ତା ବୁତା କରୁଛି ମତେ। ଶୁଣୁନ୍ କହ। ଦେଖୁନ୍, ଟିକେ ଦେଖୁନ୍। ମୁଇଁ ଏଖେନ୍ ଆଇଛେଁ କୁନୁଆ ବେଲେ ମୋର୍ ମା ମତେ ରାନ୍ଧିକିରି ଦେତା କିନି? ମୁଇଁ ରାନ୍ଧବି, ହେଲେ ଯାଇ ଖାଏବି। ହଁ, କାଇଁ ଲାଜ୍ ନି ଲାଗୁଛି? ହେନ୍ତା, ସବୁବେଲେ ହେନ୍ତା ହେସି ମୋର୍ ସାଙ୍ଗେ। କାଲି କିଏ ଖାନା ବନେଇକି ଦେଲା ତତେ, ତୋର ବୁଆ? କାଲି କାଣା? କାଲି କାଣା? କାଲି ନି ବନାଲୁ, କେହି ବେଲେ କାଣା ବନାଲୁ? ଏନ୍ତା ହେସି, ହେଥିର୍ ଲାଗି ମା ଘରେ ହେଲେ ବି ସୁଖ ନାଇଁ। ବେକାର ଏ ସବୁ, ଫାଲତୁ। କାଏ ଗୋ, ହେନ୍ତା ନୁହେଁ। କହି, କାଣା ହେନ୍ତା ନୁହେଁ, ହେଟା ତେ। ମୁଇଁ ଯେନ୍ତା ଆଇଲୁ, ମୋର୍ ଝିଟା ହେଲା ଯେ ଦୁଇଟା ରାନ୍ଧିକିରି ମତେ ବାଢ଼ବା କହୁଛେ। ଦେଖ, ଦେଖ, ଦେଖ। ମୁଇଁ ପୁରା, ମୁଇଁ ତ ଶ୍ୱଶୁର ଘରେ ସବୁଦିନ ରାନ୍ଧୁଛେଁ। ଆଉ ମୁଇଁ କାଏ ମୋର୍ ବହ ଅଛେ ଯେ ମତେ ରାନ୍ଧିକିରି ପରସୁଛେ। ହଁ, ଏଇ ତୁମେ ଗଲେ ଗଲ, ମୁଇଁ ରାନ୍ଧିମି ହେଲେ। ହଁ, ଆମେ ଦୁଇଟା ବସୁଛୁ, ଏଥିରେ ତୁମେ ରାନ୍ଧ ଏନ୍ତା। ଏ ମା, ରୋଷେଇଟା। ଆଉ ଇଟା ପକଡ଼ି ବନା ଚାଲିଛେ, ଆମେ ପକଡ଼ି ବନଉଛୁଁ। ଆଉ ମୋର୍ ନାନୀ ମାଖନ୍ ପିଠା ସିଝେଇଛେ ଯେ ସିଝାଲା ମାଖନ୍ ପିଠା ଭଲ୍ ନି ଲାଗବାର୍ ମତେ। ପୁଡ଼ାଲା ମାଖନ୍ ପିଠା ଟେଷ୍ଟ ନି ଆଏବାର୍ ବିଲକୁଲ। ଆଉ ସଭେ ଗାଧି ପକାଲେନ, ମୁଇଁ ଆଉ ରିଙ୍କି ଖାଲି ନୁହେଁ ଗାଧନୁ। ଆଉ ଆମର ଆଜ୍ଞା ନୁହେଁ ଗାଧନ ମହାରାଜ। ଆଉ ମୋର୍ ନାନୀ ଫେର୍ ଗାଧି ବୁଡ଼ିକିରି ପୂଜା ପାଠ କରିକିରି ପଣ୍ଡିତାନ ବନି ଯାଇଛେ। ଯେ ମୁଇଁ ସବୁଦିନ ଗାଧସି ନି, ତୁମର ଅଲଗା। ହଁ, ତ କେନ୍ତା ଆମେ ଗାଧସୁଁ? ଆଜ୍ ଗାଧି ପକାଇଛ। କେବେ ନି ଗାଧେ କେବେ? ମତେ ଗୋ। କାଣା? ଦେଖ ଗାଇସ୍ ମାନେ, ଏମାନେ ଆଜର ଗାଧବେ ବହୁତ ଦିନୁ। ଆଉ ମାର ଟିକେ କହିଦିଅ। ମାର କଥା ଟିକେ କହିଦିଅ। ଏଟା अच्छी बात है କି? ଆମର ମାହିର ଭାଷା ଥି ଏଟା अच्छी बात है। ହେଲା କେଁ? କାଣା ଚାଲିଛେ ନାନୀ? କାଣା ଚାଲିଛେ? क्या चल रहा है? क्या चल रहा है? क्या चल रहा है? चाय, रोटी। अच्छा, इधर क्या हालचाल है तुम्हारा? इधर का हालचाल क्या है? ठीक है। फिर भी ସୁନା ହେଲା ନ ଭଲ କକା? ହଉଛି ଆଜ୍ଞା। ହଉଛି, ହଉଛି। ପକଡ଼ି ପୁକଡ଼ା ସବୁ ହଉଛି। ସୁଢ଼ା ସୁଢ଼ି ସବୁ ଏଥି ଦେଇକିରି ନୁନ୍ ନୁନା ଦେଇ ଦେଇଛେଁ। ଗାଧେଇମି। ଗାଧି ଆଇବ ଯେ ତ ଭିଡିଓ ଟିକେ କର, ଗାଧି ଯିବ। ତାହା ଖାଇମି ଆସଲେ। ଲେକିନ୍ ଗରମ ଥଣ୍ଡା ନାଇଁ, ନାଇଁ, ଖାଇ ପକା ବାବୁ। ପଛେ ଆରାମ ସେ ଗାଧବ। ତୁମେ ବି ଏନ୍ତା କରବ? ତୁମେ ବି? ନାଇଁ ଗୋ, ମୁଇଁ ଆଗ ଗାଧି ଯିମି। ମୁଇଁ ଘରେ ଗାଧି ଯିମି କେଁ ପଛେ କରି ପାନେ। ହେଁ? ନାଇଁ ଗୋ। ଏ ଯେ ତୁଇ ପଛେ ବନା ପଛେ ଦିନ ହେଲା ତୁମେ କା। ଏଖନ ଗୁଲ୍ଲି ନ ଆନି ପାରେ। ଗାଧି କି 12 ବଜେ ଖାଇବ ଯେ କିଏ? ଖାଇ ପକା ଗୋ। 12 ବଜେ ଖାଇବ ଯେ କେତେବେଲେ ଭାତ ଖାଇବ? ହେଲେ। ରହ। ନୁହେଁ ତ ପେ। ଆଉ ଇ ସବୁ ଥିଲା ଆଜିର୍ ଭିଡିଓ। ଆଉ ପକଡ଼ି ଛନାଛନି ଚାଲିଛେ ନାସ୍ତା ଲାଗି। ଆଉ ତାପରେ ନାସ୍ତା ବନେଇ ବୁନା ସାରିକିରି ମୁଇଁ ଗାଧି ଯିମି, ଗାଧି ସାରିକିରି ତାହାର ଆମେ ନାସ୍ତା ପତର୍ କର୍ମୁ। ଆଉ ତାପରେ ଯାଇକିରି ରନ୍ଧାବଢ଼ା ମୋର୍ ମା ଆସ୍ଲେ କିନି କର୍ବା ରନ୍ଧାବଢ଼ା, ମାନେ ଗାଧିକିରି ଆସ୍ଲେ। ସେ ପହେଲାରୁ ଗଲାନ ଗାଧି, ଆମେ ନିହି ଯାଉଁ ତ ଚାଲ, ଆଜିର୍ ଭିଡିଓକେ ବି ମୁଇଁ ଇନ ଏଣ୍ଡ କରୁଛେଁ। ଆପଣମାନଙ୍କୁ କେନ୍ତା ଲାଗଲା ଯେ ବତାବେ। ଆଶା କରୁଛେଁ ଭଲ୍ ଲାଗିଥିବା, ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ। ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।